ଆଚ୍ଛା, ଆଚ୍ଛା। କାଣା କି ତମର୍ ନାଁ? ମୋର୍ ନାଁ ଗୌତମ। ଗୌତମ, କାଣା ଲେଖ୍ସ? ମାଝୀ। ମାଝୀ, ମାଝୀ, ମାଝୀ ଲୋକ୍ ନି କେଁ? ହଁ। ଆଚ୍ଛା, ଆଚ୍ଛା। ଘର୍ କେତେ ବର୍ଷ ହେଲାନ ବନେଇଥିଲ? ବଢ଼ିଆ। ବେଶୀ ହେବା ନାଇଁ। କେତେ 14 ବର୍ଷ ଖଣ୍ଡେ ହେବା, 14-15 ବର୍ଷ। ଆଚ୍ଛା, ଆଚ୍ଛା। ଘର୍ ପାଇଛନ୍ ନି କେଁ? ଯାଉଛନ୍, ତାକର୍ ଘର୍ ଗୁଟେ ପାଇଛନ୍। ଆଉ ସେ ଘର୍ ଦେଖମା। ଇଟା ନି କେଁ? ପ୍ରଧାନମନ୍ତ୍ରୀ ଘର ନି କେଁ? ହଁ, ବିଜୁ ପକ୍କା। ହଁ, ବିଜୁ ପକ୍କା ଘର। ଆଚ୍ଛା, ଆଚ୍ଛା। କାଣା କରସ? ମିସ୍ତ୍ରୀ କାମ କରସି। ମିସ୍ତ୍ରୀ କାମ କରସ ନି କେଁ? ନିଜେ ନିଜେ ସବୁ ଇଟା ଇଟ୍ ଜୁଡ଼ା ଜୁଡ଼ି କରୁଛ ନି କେଁ? ହଁ, ଇଟା ନୂଆ ନୂଆ ଶିଖିଲା ବେଲେ ଜୁଡ଼େଇଥିଲି। ଆଚ୍ଛା, ଆଚ୍ଛା। ହଁ। ହଁ, ହଁ। ସବୁ ମାଝି ନି କେଁ ସବୁ? ହଁ, ଇଟା ମାନେ? ଲୁରା କେତେଟା ଅଛନ୍ତି। ହେଁ? ସେଇ ପାଖେ ଲୁରା ଅଛନ୍ତି। ଆଚ୍ଛା। ଇଟା ନି କେଁ? ଏମାନେ କାଣା କାଣା କରସନ୍? କେନ୍ତା କରି ଚଲୁଛନ୍? କୁଲି କାମ କରସନ୍। କୁଲି କାମ। ଓହୋ, ଗଭର୍ନମେଣ୍ଟ ଥ୍ରୋରୁ ନି କେଁ? ଆଚ୍ଛା, ଆଚ୍ଛା। ଏମାନେ ପାଇଲେ ନି କେଁ ଘର୍ ମାନେ? ଇଟା ଆସିଛେ, ବନା। ତାକର୍ ଇଟା ବଡ଼ ବଡ଼ କରି ବନେଇ ଦଉଛନ୍। ଏ ଡବଲ ଘର। ଦେଖୁନ୍, ଇଆଡ଼େ କାଠର ପୁରା ପ୍ରୋବ୍ଲେମ୍ ନାଇଁ, ଜଙ୍ଗଲ ଭିତରେ ସବୁ କାଠ। ଏନେ ରଡ୍ ଆନିଛନ୍ ଘର୍ ନାଇଁ ବନାବାର୍ ତାଲ୍। ଇ କାଠ କାଣା ବିକା ବିକି କରସନ୍ କି? ନାଇଁ, ଏବେ କାଠ ଟିକେ ବନ୍ଦ ହେଇଯାଇଛେ। ହେନ୍ତା ହେ? ହଁ। ଫରେଷ୍ଟ ଅଫିସ ବି ତ ପାଖେ ଅଛେ। ଦେଖୁନ୍, ଏନ୍ତା କାଠରେ ଏଖା ଗୁଟା ଗୁଟେ ଘର୍। ଇଟା କାଣା କହେସନ୍ କି ଇଟା? କହ ଟିକେ। ଗୁହାଲ କହେସନ୍। ଏଟା ଗୁହାଲ ନି କେଁ? ଛେଲି ଗୁହାଲ। ଓହୋ, ଛେଲି ଗୁହାଲ। ହଁ। କିଛି ଚୁରେଇ ଚୁରା ନାଇଁ ହୁଏ? ନାଇଁ, ନାଇଁ ତ ହେବା। ହେଁ? ନାଇଁ ହେବା। ଆମ ଟିଟଲାଗଡ଼ ଆଡ଼େ ପୁରା ଚୁରେଇ ନେସନ୍ ହୋ ଘରେ। ଏଟା ଛେଲି ଗୁହାଲ ନି କେଁ? ଖୁଲି ଦେଖ କେନ୍ତା କରୁଛନ୍। ଛେଲି ଅଛନ୍ ଘର୍? ନାଇଁ ନା, ନେଲେ। ଓହୋ, ଏନ୍ତା କରିଛନ୍ ନି କେଁ? ଏନ୍ତି ସାଦା। ସାଦା କରିଛନ୍। ସେ ମଚା କି କାଣା କହେସନ୍ ଯେ, ମଚା ଭଲିଆ ନି କରବାର୍ ନି କେଁ? ନାଇଁ। ଉପରେ କେତେ ସୁନ୍ଦର ହେଇକରି ଇଟା ଫଲିଛେ ପନସ୍ ନି? ଇଟା ଇ ଘରଟା ତାକରଟା ନି କେଁ? ହଁ, ତାଙ୍କର। ଓହୋ। ଏଟା ସବୁ ଜଙ୍ଗଲ, ନଡ଼ିଆ ଗଛ ବି ଜଗେଇଛନ୍ କିଛି। ହଁ, ହଁ। କାଠର ପ୍ରୋବ୍ଲେମ୍ ନାଇଁ, ବାଉଁଶ ଫାଉଁଶ ସବୁ ପୁରା ଜଙ୍ଗଲ। କିଛି ଜୀବଜନ୍ତୁ ଆସନ୍ କି ନି? ନି ଆସା ଆସି। ଭାଲୁ। ହାତୀ, ହାତୀ। ହାତୀ? ହଁ। ସିଆଡ଼କେ ଅଛେ ନା, ବହୁତ ହାତୀ। ଅଛେ, ବଉଁଶ ଇଟା ଅଛେ। ହାତୀ। ହାତୀ ଆଇସନ୍ ଖାଲି। ଆଚ୍ଛା, ଆଚ୍ଛା। ଧାନ କଲା ବେଲକେ କେ? ହଏ। ଇଆଡ଼େ ସବୁ ଏନ୍ତା ବାଡ଼ା ଦିଆ ହେଇଛେ, ଗଛର ବାଡ଼ା। ଯେହେତୁ ଜଙ୍ଗଲ ପାଖେ ଅଛି, ସେଥିର୍ ଲାଗି ଦେଖି ପାରୁଥିବେ ଗାଁ ଏନ୍ତା। ଏଟା ଗୁଟେ ଆମ୍ ଗଛ୍। ଓ ମାଉସୀ, କାଁ ଭତ୍ତା ପାଉଛ କି ନି ପାବାର୍? ତୁମର ଘର୍ କେନ୍ଟା? ଏଟା। ଏଟା ନି କେଁ? ହଏ। ଆଚ୍ଛା, ଏଟା ଘର୍ ପାଇଛ ନି କେଁ? ହଁ। ସରକାର ଦେଲା ନି କେଁ? ହଏ, ହଏ। ଆଚ୍ଛା, ଏଟା ତୁମର ନାତି କେଁ? ହଏ। ପଢ଼ାପଢ଼ି ନାଇଁ କରବାର୍? ହଁ, ପଢ଼ି ଯାଉଛେ, ଛୁଟି ହେଇଛେ। ଆଚ୍ଛା, ଆଚ୍ଛା। ଭତ୍ତା ମିଲୁଛେ ବୁଆ। ହଁ, ହଁ। 6-7 ବର୍ଷ ହେଲାନ। ଆଚ୍ଛା, ହଉ, ଠିକ୍। ଏସୁ ମିଲଲା ଏ ଘର୍। ଏ ଘର୍ ଏସୁ ମିଲଲା କେଁ? ହଏ, ଏସୁ ତ ମିଲିଛେ। ବଲେ 1 ଲକ୍ଷ, 1.5 ଲକ୍ଷ ମିଲଲା କେଁ? 1,30,000। ହେଁ? 1,30,000। 1,30,000। NREGS ପଇସା, ଯେନ୍ ଲେବର ପଇସା। ମିଲବା ବଲ। ହେଁ? ନାଇଁ। ସେଟା ତ ବୁଆ ଭତ୍ତା ମିଲବା ଲୋକକେ ନାଇଁ ମିଲେ ବୋଲି କରି ତ ସେ ଲୋକମାନେ ସେ ଖାଇଦେଲେ କି କେନ୍ତା ସେ କରି। କାର ଭତ୍ତା ନାଇଁ ମିଲେ ବୋଲି? ମୋକେ ଭତ୍ତା ମିଲୁଛେ ଯେ ସେ NREG ପଇସା ନାଇଁ ପଡ଼େ ତ ମୋର୍ ଖାତା ବାହାରେ ଅଛି। ବୋଲେ ଏଇଟା ବି ତୁମର ନାତି କି? ହଏ, ହଏ, ଏଇଟା ବଡ଼ଟା। ଆଚ୍ଛା, ଆଚ୍ଛା। କେତେଟା ନାତି ତୁମର? ନାତି ଦୁଇଟା ନେ। ଆର୍ ଝି ଗୋଟେ। ଏଇଟା ଖାନା ବନଉଛନ୍ ନାଇଁ କେଁ? ହଏ ବୁଆ, ହେନେ ଖାନା ବନଉଛୁ, ବଲଟି ଗୋଟେ ନାଇଁ ଉତରାବା ତ ଦୁଆରେ ବାରେ ଖରାର ଦିନେ ଖାନା ବନଉଛୁ। ନାଇଁ, ନାଇଁ, ବଢ଼ିଆ ତ ସୁବିଧା ଅଛେ, ଗଛ ଛାଇ। ହେଁ? ଏଇଟା ଗାଈ ଗୋରୁ ବି ରଖୁଛ ନାଇଁ କେଁ? ନାଇଁ ଗୋ ବାପା, ଗାଈ ଗୋରୁ ନାଇଁ, କିଛି ନାଇଁ। ହଁ, ହଁ। ହଏ। ଓହୋ ହୋ। ଏଇଟା ମାନେ ଏ କାଠ ତ ହେଟା ବି? ହଁ, ହେଟା ବି ଇନ୍ଦିରା ଆବାସ। ଆଚ୍ଛା, ଆଚ୍ଛା। ଆଗେ ବି ମିଲିଛେ। ହଁ, ହଁ। ଆରୁ ସେ ଆଡ଼େ ଗୁଟେ ସେ ବନ୍ଦ। ତମର ପୁରୁଣା ଘର ନାଇଁ ନ କେଁ ଆରୁ? ହେଁ? ପୁରୁଣା ଘର? ପୁରୁଣା ଘର। ଭାଙ୍ଗିଦେଲ? ଭାଙ୍ଗି ଭୁଙ୍ଗା ଏଇ ଘର ବନାଲେ ଭାଙ୍ଗିଦେଲ। ନାଇଁ, ଆଗରୁ ଛାଡ଼ି ଦେଲୁ ନେ, ଆମର ଲୋକ ଖରାପ ହେଲା ଆକାଶ ତ ସେ ଘର ଦୁଆର ଛାଡ଼ି। କେନ୍ ଭିତରେ ରହୁଥିଲେ ଭାଲ? ହଁ, ସେଇ ମୁର୍ଷାକେ ରହୁଥିଲେ। ଆଚ୍ଛା, ତୁମର ଗାଁ ତ ବହୁତ ବଢ଼ିଆ ଲାଗୁଛେ ଯେ। ଫିରି ପୁରନ୍ ଜାଗାକେ ପଲେଇ ଆସ୍ଲ। ଯାହା ଘେନିକିରି କି ସରକାର ମିଲଲାଟା? ନାଇଁ, ନାଇଁ। ହେଁ? ଆମର ଶ୍ୱଶୁର ଜାଗା। ଆଚ୍ଛା, ଆଚ୍ଛା। ନାଇଁ ଘିନବା ଆମର ଶ୍ୱଶୁର। ହଁ, ହଁ। ଏ ବାବୁମାନେ ପଢ଼ାପଢ଼ି କରୁଛନ୍ ନାଇଁ କେଁ? ଯାଉଛନ୍, ପଢ଼ି ଯାଉଛନ୍ ଯେ, ଏଟା ଛୁଟି ହେଇଛେ ଯେ। କେନେ, ଏନେ ଲାଞ୍ଜିଗଡ଼େ? ନାଇଁ। କେନେ? ତାକର ଗାଁ କାର୍ନିକୁଟି, ନର୍ଲା କାର୍ନିକୁଟି। ଓହୋ, ନର୍ଲା କାର୍ନିକୁଟି। ହଏ। ହଁ, ହଁ। ଯେ ଆଇଛନ୍। ଆଚ୍ଛା, ଆଚ୍ଛା। ହଉ, ଠିକ୍ ଅଛେ। ହଁ। ଦେଖୁଥିବେ, ଏନ୍ତା ଏଟା ଗୁଟେ ଘର୍, ଏଟା ଗୁହାଲ କି କାଣା ବନେଇଛନ୍। ଏନ୍ତା ଅଛେ। ଗାଁର ଲୋକେସନ୍ ଏନ୍ତା ଅଛେ। ଜଙ୍ଗଲ ଯାଇଥିଲ କେଁ? ବିକସ କେଁ କାଠ? ଆଚ୍ଛା, ଆଚ୍ଛା। କାଣା କେଟା କରୁଛ? ଏଟା ଭିଡିଓ ତ କରୁଛୁ। ହଏ। ଦେଖେଇବା ଲାଗି। ହଏ। ଏନେ ଘର୍ ମାନେ ସରକାରୀ ଘର୍ ମାନେ କେତେଟା? ଇଟା ନାଇଁ କେଁ ତାକର ଘର୍? ଇଟା ତ ଲେଖାଇ ଦେଖଲୁ, ସେ ଘର୍ ନାଇଁ ଆସି। ଇ ବୁଢ଼ୀର୍ ଘର୍। ଓହୋ। ଇଆଡ଼େ। ଏ ଦେଟା, ଦେଖିଛ? ଇଟା ନାଇଁ କେଁ? ହାଁ? ତ ଇଟା ତାକର ଗୁଟେ ଲୋକ୍ ତ ଅଛନ୍। ଏଟା ଜଣେ ଲୋକ୍ ଅଛନ୍ ନାଇଁ କେଁ? ଏକଲେ ରାନ୍ଧି ଖାଏସ କେଁ? ହଏ, ବୁଆ ପିଲାମାନେ ଦେଖ। ଓହୋ, ତମର ବାବୁ ମାନେ ନାଇଁ ନେ? ନାଇଁ ନେ, ଦେଖି ଆସ, ନାଇଁ ଦେଖି ଆସ। ହଁ, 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 ହଁ। ଓହୋ। ଆଚ୍ଛା, ଆଚ୍ଛା। ବାପରେ। ଦେଖିପାରୁଥିବେ କେନ୍ତା ଏଟା ସବ୍ ପୁରା ଭାଙ୍ଗି ଯାଇଛେ। ପାଣି ପୁଣା ସବୁ ହେଟା ହଉଛେ। ଏମାନକେ ଘର୍ ଘୁରା ବି ମିଲବାର୍ ନାଇଁ। ହଁ। ଘର୍ ଦେବାର୍ କଥା ଇଟା। ତିନ୍ ଥର, ଚାର୍ ଥର ଆଜିକାଲି କରବା ନାଇଁ। ଆଜିକାଲି ତମକେ ପଇସା ଦେଲେ ତମେ ଲେଖିଦେଲ। ଘର୍ ଥିଲା ଲୋକ୍ ଖୁନି ଘର୍ ଭାଙ୍ଗି ଭାଙ୍ଗି କରି ବନେଇଛନ୍। ଇନକ୍ୱାରି ଯେତେବେଲେ ନାଇଁ କରସନ୍ କେଁ? ଇନେ ମୋର୍ ପରିବାର ନେ ଆମେ 15 ଜଣ ରହୁଛୁ। କେତେ ଲୋକ୍ ହେଲେ ଘର୍ ଗୁଟେ ନାଇଁ। ଇଟା ଗୁଟେ ବଡ଼ ପିଲା ଘର୍ ଇଟା। ଇଟା ଦେଖ। ହଁ, ହଁ। ଇନେ ଦୁଇ ଚାର୍ ଜଣ ଫ୍ୟାମିଲି ରହୁଛନ୍। ଇନେ ଦୁଇ ଜଣ ପିଲା ରହୁଛନ୍, ଦୁଇ ଦୁଇ ବଖରା ନେ ରହୁଛନ୍। ବୋଲେ ନାଇଁ ମିଲବାର୍ ଘର୍ ତମକୁ? ପିଲା ପୁଅ ଗୁଟେ, ନନୀ ଗୁଟେ। ଆଚ୍ଛା। ତିନିଟା ପୁଅ। ଇଟା ସେଟା ଗୁଟେ ନିଜେ କାମ୍ ଧନ୍ଦା କରି କରି ପରଦେଶ ଯାଇ ଯାଇ କରି ହେଟା ଦୁଇ ବଖରା। ଆମେ ଏ ଘରକେ ଘର୍ ଥିଲା ଲୋକକେ ଘର୍ ମିଲଲା। ହେଟା ନାଇଁ କେଁ? ଆମ ଘରକେ ନାଇଁ ମିଲେ। ଆଚ୍ଛା। ହେମାନେ ଭତ୍ତା ପାଉଛନ୍ କି ନି ପାବା? ହଁ, ଯାହା ବି ହଉ। ହାତେ ଦଉ, ହାତେ, ହାତେ। ଚାଷ୍ ବାଡ଼ି କାଁ କାଁ କରସ ଯେ? କାମ୍ ଧାମ୍ କାଁ କାଁ କରସନ୍ ବାହାରେ? ବାହାରେ ଏକା ରହୁଛନ୍, ଆମର ତ ଖରାପ ହେଲାନ, କିଛି ଚାଷ୍ ବାଡ଼ି ନାଇଁ। ଆଚ୍ଛା। ବାବୁ ନନୀ ପଢ଼ାପଢ଼ି କରୁଛ? ଏବେ ପଢ଼ବା। ଇଟା କାଣା? ଆମ୍ର? ହଏ। ହଁ। ଇଟା ଯାଇଛି। ଆଚ୍ଛା। କଲିଆ ହେଇଗଲା। କର, ଏଡ୍ କର ଖାଲି ବୋଲୁଛନ୍। ଏତେ ଘର ପରିବାର ନେ କେନ୍ତା କରି ଏଡ୍ କର? ଗୁଟେ ଆମର ହଜବେଣ୍ଡ 5 କେଜି ଚାଉଲ ଏକା ଖାଉଛନ୍। ଆର୍ କିଣି କୁଣା କରି ଚଲୁଛନ୍ ଏନ୍ତା। ଦୁଇଟା ତିନିଟା ପିଲା ଛୁଆ ହେଲେ ନା ତାକରଟା ଏଡ୍ ନାଇଁ କରି ପାରବା ତ ଏବେ ତ। କାଁ ହେଲା ଯେ ନି କରବା? କରବାର। କରିଦେଲେ ସିନା। ଅନଲାଇନ୍ କରୁଛ? ଅନଲାଇନ୍ କରିଛ କେ? କରବା, ନୂଆ କାର୍ଡ ହେଲେ ବୋଲେ ଇଟା ଏକ୍ସଟ୍ରା ଏକ୍ସଟ୍ରା ଲେଖେଇ ଦେମୁ ବୋଲି କରି। ଇ ବହୁ ମନ୍ ତ ବାହାରୁ ଆସିଛନ୍ କି ନି, ସେମାନଙ୍କରଟା ବି ଏଡ୍ ନାଇଁ କରବା। ଦୁଇ ତିନ୍ ଥର ପଞ୍ଚାୟତ ନେ ଆଧାର କାର୍ଡ ମନ୍ ଜେରକ୍ସ କରି କରି ଦି ଦେଖଲି, ସେଟା ବି ନାଇଁ ହେଲା। ଯେ ଏବେ ନୂଆ କରି ଯଦି ସେ ସର୍ଭେ ହେବା ବୋଲେ ଏକ୍ସଟ୍ରା ଏକ୍ସଟ୍ରା ଖାଲି ଫୋନ୍, ଫୋନ୍ ହଉଛେ, ଜଣେ ଅଛେ। ଖାଲି ଫୋନ୍ ଦରକାର ହେଲେ ମନ୍, ମନ୍।